ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆଜିକା ଆମିଲ୍ ବନଉଛେଁ, ଆଏଜ୍ ତ ଶନିବାର ଏ। ଏଟା ପାଏନ୍, ହଲ୍ଦି ଦେଇକରି ପାଏନ୍ ବସେଇ ଦେଇଥିଲି, ବାଇଗନ୍ ମାଖନ୍ ଲଗେଇଦେଲି। ଟିକେ ସିଝିଗଲା ବେଲେ ହେଟା ଭେଣିକେ ଭାଜିକରି ତେତିଲ୍ ଦେଇକରି ଟିକେ ଫୁଟେଇଦେଲି। ଭେଣି ଯେନେ ସିଝିଯିବା ବେଲେ ତାପରେ ଆମର୍ କାଣା କି ଟମାଟର୍‌କେ କିନି ଆଗରୁ ମୁଇଁ ଟିକେ ସିଝେଇ ଦେଇଥିଲି। କାଁ କରିକି କେରାଲା ଟମାଟର୍ ମାନେ କିନି ନାଇଁ ସିଝେଇ ବେଲେ ସିଝେଇ ଦେଇଥିଲି ଅଲଗା। ତାପରେ ଏଇଟା ଦେଖୁନ୍, ଏଇଟା ଟମାଟର୍‌କେ ସିଝେଇକରି ଦେଲେ ଭଲ୍ ଲାଗ୍ସି। କାଁ କରି ହେନ୍ତି ତ ଫ୍ରିଜ୍ ନେ ରଖବ ସେ ଟମାଟର୍, ଆଉ କାଣା ସିଝବା ହେଲେ। ଏଥିରେ ପହେଲା ଟିକେ ନୁନ୍ ଦେଇକି ସିଝେଇ ଦେବ, ତାପରେ ପକାଲେ ଭଲ୍ ହେସି। ଦେଶୀ ଟମାଟର୍ ହେନ୍ତା ନାଇଁ କଲେ ବି ଡାଇରେକ୍ଟ ପକାଲେ ଚଲସି। ତାପରେ ଏଇଟା ତାର୍ ଓହ୍ଲେଇ ଦେମା। ଧନିଆ ପତର୍, କଞ୍ଚା ମିର୍ଚା, ଅଦା, ଲେସୁନ୍ ଆଉ ଚାଉଲ୍ କେ ଏଟା ପିସେଇ ଦେଇଛେଁ। ଆଉ ଧନିଆ ପତର୍ ଢେଣ୍ଟି ଦେଲେ ଭଲ୍ ଲାଗ୍ସି, ଢେଣ୍ଟି ଦେଇଛେଁ ଜହ। ତାପରେ ହେଇଗଲା ବେଲେ ସେ ଆମିଲ୍ ଥି ଇଟା ରୁକିଦେଲି ଓହ୍ଲେନ୍। ଏତ୍କି ଟେଷ୍ଟ ଲାଗୁଥିଲା ଯେ କାଣା କହେବି। ମତେ ସାଧା ଭାତୁନ୍ ଏତେ ଭଲ୍ ଲାଗ୍ସି ଯେ କହେଲେ ନାଇଁ ସରେ। ଆଉ ଆଜି ଆମିଲ୍ ତ ବହୁତ୍ ଟେଷ୍ଟି ଥିଲା, ବହୁତ୍ ଟେଷ୍ଟି। ବାକି କରଡି ନାଇଁ ଥିଲା ତ କରଡି ନାଇଁ ଦେଇନ ଆଉ ମୂଲା ବି ନାଇଁ ଆନି ବେଲେ ବନେଇଛେଁ, ହେନ୍ତା ହେଲେ ବି ଭଲ୍ ଲାଗୁଥିଲା। ତାପରେ ଲିସିଙ୍ଗା ପତର୍, ଶୁଖା ମିର୍ଚା, ପଞ୍ଚଫୁଟନ୍ ଦେଇକରି ପରଝି ଦେବେ। ଗୁଟେ ହାତେ କରି ନାଇଁ ପାରଲି ବେଲେ ପରଝିବାଟା ନାଇଁ ଦେଖେଇନ। ତାପରେ ଏଟା ଫେର୍ ଏଥି ଚନା ଆଲୁ ଭାଜିଛେଁ, ଧପ୍ ଚନା ଆଲୁ। ଆମେ ଜହ ତୁନ୍ ନାଇଁ ବନୁ, ଅତିରିକ୍ତ ହେଲେ ତିନିଟା ବନାସୁଁ, ଜହ ନାଇଁ ବନୁ। ମୋର୍ ଭିଡିଓ ଭଲ୍ ଲାଗୁଥିଲେ ଲାଇକ୍ ଟିକେ କରବେ। ରହେଲି।